ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to our new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ଆମେ ବି ଭଲରେ ଅଛୁ। ତ ମୁଇଁ ଇଟା ରେଡ଼ି ରୁଡ଼ା ହେଇଗଲିନ। ଆଉ ଆଏଜ୍ ଆମେ ଗୁଟେ ଜାଗା ଯାଉଛୁଁ, ସମଲେଇ ମନ୍ଦିର। ତ ଆପଣମାନକେ ଯାଉଁ ଦେଖାବି। ତ ଇଟା ବାବୁ ତାର୍ ଦାଦା ନେ ପାପ ହେଇଛେ। ତ ଇଟା ଆମେ ଏଛେନ୍ ବାହାରମୁ। ହଜବେଣ୍ଡ ଗାଡ଼ି ଥି ବସଲେନ, ମୁଇଁ ଆଉ ବାବୁ ଇଟା ଯାଉଛୁଁ। ଆମର୍ ସାଙ୍ଗେ ଆଉ ଚାର୍ ଜଣ ବି ଯିବେ। ଗୁଟେ ଦାଦା, ନାନୀ ଆଉ ତାଙ୍କର୍ ବାବୁ ନାନୀ କରି ଯିବେ। ଆମେ ସଭେ ହେଇକରି ଯିମୁ। ଇଟା ଏଖେନ୍ ଆମେ ତାଙ୍କର୍ ଗାଁ ଆଡ଼େ ଯିମୁ ଆଉ ସାଙ୍ଗେ ସଭେ ଯିମୁ। ତ ଇଟା ଆମେ ବାହାରି ଗଲୁ ତାଙ୍କର୍ ଗାଁ ଆଡ଼େ। ଆମେ ସେନେ କିଛି ଭିଡ଼ିଓ କରି ନି ପାରଲି, ଆସଲେ ବସଲେ ସବୁ କିଛି। ତାର୍ ବାଦ୍ ଇଟା ସବୁ ବସି ବୁସା ସାରଲେ, ଇଟା ଯାଉଛୁଁ। ଦେଖ କିଏ କିଏ ଯାଉଛୁଁ, ଦେଖି ପକାବ ରହ, ମୁଇଁ ଦେଖାବି। ଇଟା ବାବୁ ଶୁଇ ପଡ଼ଲାନ, ମୁଇଁ ବାବୁକେ ଧରିଛେଁ। ଇଟା ଦେଖ ଦିଦି ଆଉ ତାଙ୍କର୍ ବାବୁ ନାନୀ। ଇଟା ଆମେ ବାଟେନ ଯିବା ଯିବାରେ ପ୍ରୋଗ୍ରାମ ବନିଗଲା। ଆମେ ଭାବୁଥିଲୁ ସମଲେଇ ମନ୍ଦିର ଯିମୁ, ତ ଇନେ ଚଣ୍ଡୀ ମନ୍ଦିର ବି ଢୁକମା କହେଲେ, ପ୍ରୟାଗନଗର ନେ ଯେନ୍ ଚଣ୍ଡୀ ମନ୍ଦିର ଅଛି। ତ ଇଟା ଯାଉଥିଲୁ ଆଉ ପୁଲିସ୍ ମାମୁ ଭେଟି ପକାଲେ, ଚେକିଂ କଲେ ଆମର୍ ଗାଡ଼ି। ତ ଚେକିଂ ସରଲା, ଇଟା ଫେର୍ ବାହାରଲୁ ଆମେ ଆଗକେ। ଆଉ ଇଟା ଆମେ ଗାନ୍ଧୀ ଚୌକ ପହଞ୍ଚି ଗଲୁନ। ଦେଖ। ଇଟା ବ୍ରଜରାଜନଗର ଗାନ୍ଧୀ ଛକ। ତାରପରେ ଇଟା ଯାଉଛୁଁ, ରାସ୍ତାରେ ଅଛୁଁ। ଏଇଟା କଲୋନୀ, ଏଇଟା ଯିଏ ଆମ ପିସି ଆଡ଼େ। ଏଇଟା କଲୋନୀ ହେବ। କଲୋନୀ, ହଁ, ଡିଏମ୍ ଅଫିସଟା ଏଇଟା, ପୂଜା। ଇଟା ଆମେ ପହଞ୍ଚି ଗଲୁନ ବ୍ରଜରାଜନଗର ପାଖକେ। ଦେଖ, ଇଟା ରାସ୍ତାରେ ଅଛୁ। ତ ଇଟା ଆମେ ମନ୍ଦିରର ପାଖାପାଖି ହେଇଗଲୁନ। ଆଗକେ ଦେଖୁନ୍, ପାଖେ ମନ୍ଦିର ଆସିଗଲାନ। ଆଗୋ, ଆଗୋ, ଆଗୋ। ଦାଦା ଆଇଲେ କି ଫଟୋ ନେଇଯାଉଛନ୍। ଫଟୋ, ଫଟୋ, ସେଲ୍ଫି, ଜଲଦି ଜଲଦି ନେବ, ହେଁ? ଦେଖ, ଏନେ ସଭେ ଟିକେ। କାଇଛେ? ଆସ। ତ ଇଟା ଆମେ ମନ୍ଦିର୍ ଭିତରକେ ଢୁକୁଛୁଁ। ଦେଖ, ମୁଇଁ ଦେଖଉଛେଁ ଆପଣମାନକେ। ଇ ସାଇଡ୍ ଆଡ଼େ ଇଟା ଛୁଆମାନଙ୍କର ଖେଲବାରଟା ଟିକେ ବନେଇ ଦେଇଛନ୍ ଯେ। ତ ବହୁତ ଖରା ହଉଥିଲା, କାଣା ଖେଲବେ ଛୁଆମାନେ? ଏ ଦେଖ, ମା ରାମଚଣ୍ଡୀର ବନେଇ ଦେଇଛନ୍ ଏନ ଫଟୋ ହେବାର୍ ଲାଗି। ଇନେ ବହୁତ ମାକଡ଼ ଥିଲେ। ଦେଖ କେତେ ମାକଡ଼ ଅଛନ୍ ଯେ। ଜାଣା ଧରିଥିଲେ ଛଡ଼େଇ ନେଇଯିସନ୍। ମାକଡ଼ର ଡରେ ବାଡ଼ି ଗୁଟେ ଗୁଟେ ଦେସନ୍ ହେନର୍ ଲୋକମାନେ ପୂଜା ସାମାନ ଘେନଲେ। ଏନେ ଆମେ ଏଛେନ୍ ପୂଜା ସାମାନ ଘିନମୁ ଦେଖ। ସବୁଟା ଘିନମୁ, ଫୁଲମାଲା କାନି ଘିନମୁ, ହେଟା ଘିନମୁ। ମୁଇଁ ଆଗେ ଯାଉଛେଁ, ହାଁ। ଖତରା ଅଛି। ଖରା ମାସେ ଗୋ। ମନ୍ଦିରଟା କେନ୍ ଅଛି ଯେ? ଯାତ୍ରା କରବେ ପୁରା। କେନ୍ ଅଛି ମନ୍ଦିରଟା? ସତ୍ୟା ନା? ମତେ ଏକଲା। ନି ଆନିଛେ ସବକେ। ଛାଡ଼ ତ ବାପା। ଛୁଆକେ କେନ୍ତା ଧରି ଦେଇଛନ୍ ତ। ଦେଖିଥିଲେ? ଥରେ ଦେଖିଥିଲି। ଖୁବ୍ ଆଘେ ଥରେ। ଇନେ ସେ ପାଏନ୍ ବର୍ଷା ବେଲେ ଭରି ଯାଇଥିଲା ନା? ନି ଯାଏ ଗୋ, ମନ୍ଦିର୍ କେ ନି ପରେ ମାଡ଼େ ପାଏନ୍ ଯେତେ ଭରଲେ ବି। ହଁ ଗୋ, ଚଲ ଯାଉଛୁଁ। ବନ୍ଦ କରିଥେ ସିନା। ରହ, ପାଟି ଟିକେ କରିଦେ। ଆଜି ତ ଧରି ତ ପାଏନ୍ ବର୍ଷା ତ କେନ୍ତା ବଢ଼ିଆ ଲାଗୁଛେ, ମାନେ ପାଏନ୍ ଭରି କରି ଦଉଥିଲେ। ଡଙ୍ଗା ବଗ କରୁଥିଲେ ସେ ହେଇଥି ଆମେ। ହଁ। ତ ଇଟା ଆମେ ତଲକେ ଉତରୁଛୁଁ, ଆଗୋ ବହୁତ ଡର ଲାଗ୍ସି ଉତରବାର୍ ଲାଗି। ସେ ତଲ୍ ଆଡ଼େ ଦେଖିଦେବ ହେଲେ ଶର୍ମି ଯିବ, ଯେନ୍ତା ଅଛି ସେ ଜାଗାଟା। ତ ଇନେ ଉତରିଲୁଁ, ଆର୍ ତାନୁ ସଭେ ଇଟା ହମର୍ ଉତରୁଛନ୍ ଯେତେ ଯାଇଥିଲୁଁ। ତାର୍ ପରେ ଏଖେନ୍ ଆମେ ପୂଜା କରିଦମୁ ଟିକେ, ଆଉ ଇନେ ଟିକେ ବସ୍ମୁ ଶାନ୍ତି ଥି। ଆଉ ଫେର୍ ଭାଗ୍ମୁ ରିଟର୍ନ ଅଲଗା ଜାଗାକେ। ଦେଖ, ଇଟା ବାବୁକେ ଆର୍ ତାର୍ ବାପାକେ ବାଡ଼ି ଗୁଟେ ଧରିଛନ୍। ତ ଇନେ ଆମେ ଯିମୁ ମନ୍ଦିର୍ ଭିତର୍। ଦେଖ, ଆପଣମାନକେ ମୁଇଁ ଦେଖଉଛେଁ ଭିତର୍ଟା। ଭିତରେ ମା ଅଛନ୍। ତାର୍ ପରେ ପୂଜାପୂଜି ସରଲା ଆଉ ଆମେ ଟିକେ, ବହୁତ ଖରା ଦଉଥିଲା, ତ ଇନେ କୁସେର୍ ରସ୍ ପିଇକେ ପଲେଇ ଆସ୍ଲୁ ବାହାର୍କେ। ଏଇଟା ଆମେ କୁସେର୍ ରସ୍ ବନେଇ କହୁଛୁଁ, ପିଇମୁ। ତ ଏନେ ଦେଖ କେତେ ମାକଡ଼ ଅଛନ୍ ଯେ ଖାଇ ପିଇକି ବି ନି ଦିଅନ୍, ସବୁ ଛଣେଇ ନେଇଯିସନ୍। ତ ଇଟା ଦିଦି ଧରିଥିଲେ ପ୍ରସାଦ, ତ ଗୁଟେ ଘିଚି କରି ନେଇଯିସନ୍। ଆଉ ଗୁଟେଟା ଥିସି, ଥାପ ନି ପାଇଲେ କେନ୍ତା ନେଇଗଲେ ଯେ ଗୁଟେକେ। ପଛେକା ଦେଖଲୁ ଯେ ଧରିଥାଏ ମାକଡ଼ଟା। ଧର। ଆଉ ଗୁଟେ ଜାଗା ଦିଅ। ଇ ନଦୀରେ ଦେଖ, ପାଏନ୍ଟା ହେନ୍ତା ଶୁଖି ଯାଇଛେ ବେଲେ ପୁରା ଫିଲ୍ ବାଗିର୍ ଦିଖୁଛେ। ପାଏନ୍ ଭରି ଯାଇସି ଯେ ବହୁତଟେ ଭରି ଯାଇସି, ମନ୍ଦିର୍ ଭିତର୍ ବି ପାଏନ୍ ଢୁକି ଯାଇସି। ତ ଇଟା ବାବୁ ଯାଇଥିଲା ତାର୍ ବାପା ନେ, ଟିକେ କୁସେର୍ ରସ୍ ପିଇଲା। ତାରପରେ ଇଟା ଆମେ ଚୁସ୍କି ଖାଇବାର୍ ଲାଗି ପଲେଇ ଆସ୍ଲୁ। ମାନେ ଚୁସ୍କି ବନେଇ କହେନୁ। ଦେଖ କେନ୍ତା ବନାସି ଲୋକଟା ଯେ, ମୁଇଁ ଭିଡିଓ ବନେଇ ଦେଇଛେଁ, ଦେଖି ପକ। ତ ଦେଖୁନ୍ କେନ୍ତା ବନଉଛନ୍ ଯେ। ତ ଚୁସ୍କି ଖାଇ ସାରମୁ ଆମେ ଆଉ ଫିର୍ ବାହାରମୁ ଆଉ ଗୁଟେ ଜାଗାକେ। ତ ଦେଖ, ବନେଇ ସାରିଦେଲେ ଆଉ ସବକେ ଦଉଛନ୍, ଏଖେନ୍ ଖାଏମୁ ସଭେ। ଏଟା ଆମର୍ ଆଜ୍ଞା ଖାଉଛନ୍, ଦେଖ। ସିଆଡ଼େ ଦିଦି ଖାଉଛନ୍, ଏଟା ମୁଇଁ ଆଉ ବାବୁ ସଭେ ଖାଉଛୁଁ। ତ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲେ ଲାଇକ୍, କମେଣ୍ଟ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। କିଛି ଫଟୋ ଅଛେ ଦେଖୁନ୍।